Hello friends, welcome to my mini vlog. କେନ୍ତା ଅଛନ୍ ଆପଣ ମାନେ? ଅବଭିୟସଲି ଭଲ୍ ଏକା ଥିବେ। ଇଟା ଦେଖନ୍, ମୁଇଁ ଶୋଇକରି ଏବେ ଜଷ୍ଟ ଉଠୁଛେ। ଦିନ ବେଲା ବେଶୀ ଟାୟାର୍ଡ ହେଇଯାଇଥିଲି ଆଉ ଶୋଇ ପଡିଥିଲି। ତାପରେ ମନେ ପଡଲା କି ମତେ ଆଜି ସେଲୁନ ଯିବାର ଥିଲା ବିୟର୍ଡ ମଷ୍ଟାଚ ସାଇଜ କରବାର ଲାଗି। ଏତେ ବି ନାଇଁ ବଢଲାର, ବଟ୍ ମୁଇଁ ମଝି ମଝି ବିୟର୍ଡ ମଷ୍ଟାଚ ସାଇଜ ଏକା କରୁଥିସି। କେବେ କାଲି ଯଦି ବିଜି ରହିଗଲି ବେଲେ ନାଇଁ କରିପାରେ, ବଟ୍ ଅଧିକାଂଶ ଟାଇମ୍ ମୁଇଁ ବିୟର୍ଡ ମଷ୍ଟାଚ ସାଇଜ ଏକା କରସି। ତାପରେ ମୁଇଁ ଇଟା ସେ ଉଠଲି ଆଉ ଫେସ୍ ୱାଶ କରଲି, ବଟ୍ ଏବେ ବି ନିନ୍ଦ ନିନ୍ଦ ଲାଗୁଛେ, ଶୋଇବାକେ ଇଚ୍ଛା ଲାଗୁଛେ। ଆଉ ଯଦି ଦିନ ବେଲା ଏନ୍ତି କରି ଶୋଇବି ବେଲେ ରାତିରେ ଆଉ କାଣା ଶୋଇବି? ତାପରେ ଏଟା ମୁଇଁ ଫଟାଫଟ ଫେସ୍ ୱାଶ କଲି ଆଉ ଟାୱେଲରେ ଫେସ୍ ପୋଛି ପକାଲି। ଆଉ ଟିକେ ଭୁକ ଲାଗୁଥିଲା ଯେ କିଛି ଗୁଟେ ଖାଇକରି ରେଡି ହେଇକରି ବାହାରଲି ଏଇଟା ମୁଇଁ। ଆଉ ଏଇଟା ସ୍କୁଟି ବାହାର କରୁଛେ। ସ୍କୁଟି ନା ଆଜିକାଲି ମତେ ବହୁତ ହେଲ୍ପ କରୁଛେ, ଆଗେ ପାଖେ ଯାହା ବି କାମ ପଡଲେ ମୋକେ ନେଇ କରି ଯାଉଛେ। ଆଉ ହଁ, ଏଇ ସ୍କୁଟିର କଲର ବ୍ଲାକ୍ ଅଛେ, ସେଥିଲାଗି ମୋକେ ସ୍କୁଟିକେ ବହୁତ ଭଲ ଲାଗ୍ସି। ଆଉ ତାକୁ ମୁଇଁ ପ୍ୟାର ସେ କ୍ୟୁଟି ବୋଲି କରି ବି ଡାକସି। ତାପରେ ମା କହେଲା ସେଲୁନ ଯିବା ଆଗରୁ ଯା, କ୍ଷୀର ଟିକେ ଆଣିକରି ଆସିବ, ତାପରେ ଯିବୁ ବୋଲି। ତ ଜଲ୍ଦି ଜଲ୍ଦି ଗଲି ଆର୍ କ୍ଷୀର ଆନିକରି ଦେଇଦେଲି ଘରକେ, ଆଉ ତାପରେ ସେଲୁନ ଯିବା ଲାଗି ବାହାରଲି। ଆଉ ମୋର ଫାର୍ଷ୍ଟ ମିନି ବ୍ଲଗ କେ ଆପଣ ମାନେ ବହୁତ ସାରା ଭଲ ପାଇବା ଦେଲେ, ସେଥିଲାଗି ଆପଣ ମାନଙ୍କୁ ବହୁତ ବହୁତ ଧନ୍ୟବାଦ। ଏମିତି ଭଲ ପାଇବା ଦିଅନ୍ ଆଉ ସପୋର୍ଟ କରନ୍, ଏତିକି ଏକା ଚାହୁଁଛେ ଆପଣ ମାନଙ୍କର ଠାରୁ। ଆଉ ତାପରେ ମୁଇଁ ସେଲୁନ ଗଲି, ବଟ୍ ସେଲୁନ ରେ କହିଲେ କି 1 ଘଣ୍ଟା ଛାଡି କରି ଆସବ ବୋଲି କରି। 1 ଘଣ୍ଟା କାଣା କରମି ଭାବଲି, ପରେ ସେଲୁନ ର ସାମ୍ନାରେ ଗୁଟେ କ୍ଲଷ୍ଟର ଅଛି, ସେଟା ମୋର ଭାଇର, ତାର ପାଖେ ଗଲି, ସେନ ବସିକରି ତାର ସାଙ୍ଗେ କଥାବାର୍ତ୍ତା ହେଲି। ଆଉ ପରେ ମତେ ଲସି ପିଇବା ଲାଗି ଇଚ୍ଛା ଲାଗଲା, ତାକେ ବି ନେଇ କରି ଗଲି। ସେ ନେଇ ବୋଲୁଥିଲା, ଜବରଦସ୍ତି ତାକେ ନେଲି ଲସି ପିଇବା ଲାଗି। ତାପରେ ସେ ଦୁକାନ ଇନ ଲସି ମିଲସି, ଇନ ମୁଇଁ ଦୁଇ ତିନି ଥର ପିଇ ସାରିଛେ ନା ଲସି, ବହୁତ ଭଲ ବନାସନ୍ ଏଇଟା। ଆଉ ଆପଣ ମାନକେ ଭଲ ଲାଗଲେ ଯଦି ଆସବେ ଇନ ଲସି ପିଇବା ଲାଗି। ଆଉ ଆମେ ଦୁଇ ଜଣ ଦୁଇ ଜଣ ଲାଗି ଲସି ଅର୍ଡର କରିଦେଲୁ। ବହୁତ ସାମାନ ନାଇଁ ନ, ବହୁତ ଜିନିଷ ଦଉଥିଲେ, ଦେଖିକରି ମୁହଁରେ ପାଣି ଆସି ଯାଉଥିଲା। ତାପରେ ଦୁଇ ଜଣ ଦୁଇଟା ଲସି ପିଇଲୁ। ସେ ଦେଖୁଥିଲା, ସେଲଫି ନଉଛୁ କି ଭିଡିଓ କରୁଛୁ ବୋଲି ହସୁଥିଲା। ଆଉ ଏଇଟା ତାପରେ ମୁଇଁ ସେଲୁନ ଆସିକରି ବସିଲି। ଆଉ ଏଇଟା ଏଛନ୍ ମୋର ଭାଇ ଏଛନ୍ କହିକରି ଯାଉଛେ କି ଇନୁ ଆର୍ କେନ୍ ଆଡେ ନି ଯା, ନି ଟିକେ ନେଟ୍ ହେଇଯିବା, ପରେ ଆର୍ ଟାଉନ ହେଇଯିବା ବୋଲି କହି। ତାପରେ ଏଇଟା ମୁଇଁ ବସିଲି, ହଁ, ଠିକ ଅଛି ବୋଲି। ଆଉ ଏଇଟା ମୁଇଁ ବିୟର୍ଡ ମଷ୍ଟାଚ ସାଇଜ କରବା ଲାଗି ଏଇଟା ବସି ପଡଲି ନ। ତାପରେ ଏଇଟା ଫାଇନାଲି ମୁଇଁ ବିୟର୍ଡ ମଷ୍ଟାଚ ସାଇଜ ଏକା କରଲି। କେନ୍ତା ଦିଶୁଛେ ଯେ ଦେଖ, ମତେ ତ ବହୁତ ଭଲ ଲାଗଲା। ଆପଣ ମାନକେ କେନ୍ତା ଲାଗଲା ଯେ କମେଣ୍ଟ ରେ ଜଣାବେ। ତାପରେ ଏଇଟା ମୁଇଁ ଘର ଯିବା ଲାଗି ବାହାରି ପଡୁଛେ। ସେ ମୋର ଭାଇ ସ୍କୁଟି ପାଖେ ନେ ୱେଟ କରିଛେ ମୋକେ ଘର ଯିବା ଲାଗି। ଦେନ୍ ଏଇଟା ସବୁ କାମ ସରେଇ କରି ଆମେ ବାହାରି ପଡଲୁ ଘରକେ। ବହୁତ ଟାଇମ ବି ହେଇଯାଇଥିଲା ନା। ଆଜି ଲାଗି ଏତ୍କି ଏକା ମୋର ମିନି ବ୍ଲଗ। କେନ୍ତା ଲାଗଲା ଯେ କମେଣ୍ଟ ରେ ଜଣାବେ, ଆଉ ଲାଇକ ସେୟାର କରବେ। ଆଉ ନେକ୍ସଟ ଦେଖା ହେମା ନେକ୍ସଟ ମିନି ବ୍ଲଗ ରେ। Okay, bye.